ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁଇଁ ଲିପି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍କେ। ତ ମୁଇଁ ଆଜି ଆପଣମାନଙ୍କର୍ ଲାଗି ଗୁଟେ ବହୁତ ସୁନ୍ଦର ଆଉ ବହୁତ ବଢ଼ିଆ ଟେଷ୍ଟି ରେସିପି ନେଇକି ଆଇଛେଁ, ଯେନ୍ଟାର ନାଁ ହଉଛେ ପୁଆଲ ଛତି ଆଲୁର ଗୁଟେ ବହୁତ ସୁନ୍ଦର ତରକାରୀ। ଆପଣମାନଙ୍କର ଫେଭରେଟ୍ ଏ କି ନୁହେଁ, ମତେ କହେବେ। ମୋର୍ ତ ଫେଭରେଟ୍ ହେ। ତ ଚାଲୁନ୍, କେନ୍ତା କରି ବନେଇଛେ ଯେ ରେସିପି ଟିକେ ଦେଖିଦେମା। ଦେଖୁନ୍, ପୁଆଲ ଛତି ମୁଇଁ ନେଇଯାଇଛେଁ ପାଏ, ବେଶୀ ତ ନାଇଁ ନେଇ, ଘରେ ଆଜି କେହି ନାଇଁ ଥାଇ, ତ ମୁଇଁ ପାଏ ହିଁ ନେଇଛେଁ। ଆପଣମାନେ ଯେତ୍କି ଚାହେବେ ସେତ୍କି ନେଇ ପାରବେ। ତ ପୁଆଲ ଛତିକେ କେନ୍ତା କରି ବାଛସନ୍, ଚାଲୁନ୍ ସେଟା ବି ମୁଇଁ ଆପଣମାନଙ୍କୁ ବତଉଛେଁ। ଦେଖୁନ୍, ସାଇଡ୍ ସାଇଡ୍ର ଯେନ୍ ଫୁଲ୍ ମାନେ ଅଛେ, ତାକେ କଲେ କଲେ କରି ଛିଡ଼େଇ ଦେବେ ଆର୍ ଟିକେ ଭଲସେ ସଫା କରିକି ଦେଖିବେ, କାଁ କରିକି ଯେହେତୁ ବେନ୍ ବର୍ଷୁଛେ ବେଲେ ଏଥିରେ ଟିକେ ଟିକେ ଛୋଟ୍ ଛୋଟ୍ ପୋକ୍ ମାନେ ବି ଥିଲେ, ତ କେତେଟା ଫିକବାର୍କେ ବି ପଡ଼ଲା। ଏ ଦେଖୁନ୍, ଏନ୍ତା କରିକି ଦେଖିବେ ଯେ ସବୁ ପୋକ୍ ଯେନ୍ଟା ବି ଥିବେ ସବୁ ବାହାରି ଯିବେ। ଆଉ ଫ୍ରେଶ୍ ଛତି ନାଇଁ ହେଲେ ନାଇଁ ରାନ୍ଧବେ। ଦେଖୁନ୍, ଏନ୍ତା କରି କରି ମୁଇଁ ବାଛି ଦଉଛେଁ। ଆପଣମାନେ କେନ୍ତା କରି ରାନ୍ଧସନ୍ ଯେ ଆପଣମାନଙ୍କର ରେସିପି ମୋର୍ ସାଙ୍ଗେ ଜରୁର ସେୟାର କରବେ। ମୁଇଁ ଆପଣମାନଙ୍କର ରେସିପିକେ ମୋର୍ ଚ୍ୟାନେଲ୍ରେ ଦେଖାବାର୍କେ କୋସିସ୍ କରମି। ଦେଖୁନ୍, ଛତିକେ ଭଲ୍ କରି ବାଛି ଦେଇଛେଁ, ଆଉ ଇହାଦେ ମୁଇଁ ତାକେ ହଲ୍ଦି ପାନିରେ ଦୁଇ ତିନ୍ ବୁଲ୍ ଧୁଇଦେମି। 5 ମିନିଟ୍ ବୁତୁରେଇ କରି ରଖିଦେଇଥିଲି, ଆଉ ତାର୍ପରେ ନାଇକେ ଏଟାକେ ସଫା ପାନିରେ ଦୁଇ ତିନ୍ ଥର ଧୁଇ ଦେଇଥିଲି। ଦେଖୁନ୍, ହଲ୍ଦି ଟିକେ ଜହ ଦେବେ, କାଁ କରି ଯେତେବେଲେ ଛତିଟା ଫୁଟ୍ସି ସେଥିରେ ବହୁତ ସାରା କିଡ଼ା ମକୋଡ଼ା ଥିସନ୍। ହଲ୍ଦି ପାନି ଦେଇଦେଲେ କାଣା ହେସି, ସେମାନେ ମରି ଯାଏସନ୍ ଆଉ କିଛି ଫରକ୍ ନାଇଁ ପଡ଼େ। ଆଉ ଯଦି କିଛି ବି ବିଷାକ୍ତ ଜିନିଷ୍ ଥିବା ସେଟା ବି ପଲେଇ ଯାଏସି। ସଫା କରିକରି ଦୁଇ ଚାର୍ ବୁଲ୍ ଧୁଇଦେଲି, ଆଉ ଇଟାକେ ଦୁଇ ଚାର୍ ବୁଲ୍ ସଫା ପାନିରେ ବି ମୁଇଁ ଧୁଇ ଦେଇଥିଲି। ତ ଛତି ଭଲସେ ଧୁଇ ସାରିଲା ପରେ ମୁଇଁ ଗୁଟେ, ତ ଦେଖୁନ୍, ଛତିକେ ମୁଇଁ କାଣା କରୁଛେଁ, ତାର୍ ସବୁ ପାଏନ୍କେ ଚିପି ଦଉଛେଁ ଆଉ ପ୍ଲେଟ୍ ଗୁଟେରେ ସବୁ ଛତିକେ ରଖି ଦଉଛେଁ। ତ ମୁଇଁ ଗୁଟେ ଆଜି ନୂଆ ଆସାନ ଆଉ ବହୁତ ବଢ଼ିଆ ତରିକାରେ ବତାମି ଆପଣମାନଙ୍କୁ, ଯେନ୍ଟା କି ଝଟପଟ ବନିଯିବା। ଆପଣଙ୍କୁ ଗୁଟେ କଢ଼େଇରେ ହିଁ ବନାବା ଅଛେ ଆଉ ଗୁଟେ କଢ଼େଇରେ ହିଁ ବନାମା ବହୁତ ସୁନ୍ଦର ତରିକାରେ। ତ ଚାଲୁନ୍, ମୋର୍ ଷ୍ଟାଇଲ୍ରେ ଥରେ ବନେଇ ଦେଖିବେ ଆଉ ଏତ୍କି ଟେଷ୍ଟି ଲାଗ୍ବା ଯେ କିନି ଆପଣମାନେ କମେଣ୍ଟ କରବାର୍କେ ବିଲକୁଲ ବି ନାଇଁ ଭୁଲନ୍। ଦେଖୁନ୍, ମୁଇଁ ନେଇଯାଇଛେଁ କଢ଼େଇ, କଢ଼େଇରେ ନେଇଯାଇଛେଁ 2 ବଡ଼ ଚାମଚ ତେଲ୍। ମୁଇଁ ରିଫାଇନ୍ ତେଲ୍ ୟୁଜ୍ କରିଛେଁ, ଆପଣମାନେ ଯଦି ଚାହିଁବେ ସୋରଷ ତେଲ୍ ୟୁଜ୍ କରିପାରବେ। ସେଥିରେ 1 ଚାମଚ ଜିରାକେ ପରଝି ଦେଇଛେଁ, ଗୁଟେ ମୁଇଁ ତେଜପତର ନେଇଯାଇଛେଁ। କାଟିକିରି ରଖିଥିଲି ଯୁଡ଼େ ମିଡ଼ିୟମ୍ ସାଇଜ୍ର ପିଆଜ, ସେଟାକେ ନେଇଯାଉଛେଁ। ଜିରାଟା ଯେତେବେଲେ ଭଲସେ ଭାଜି ହେଇଗଲା, ବାସ୍ନା ଦେଲା, ସେତ୍କି ବେଲେ ମୁଇଁ ଦୁଇଟା ପିଆଜ ଯେନ୍ କାଟିକିରି ରଖିଥିଲି, ସେଇ ପିଆଜକେ ଏଥିରେ ଦେଇ ଦଉଛେଁ। 2 ମିନିଟ୍ ପରେ ଏଟାକେ ଆମେ ଭଲସେ ଭାଜ୍ମା, ମିଡ଼ିୟମ୍ ଫ୍ଲେମ୍ରେ ଭାଜ୍ମା, କାଁ କରି ପିଆଜଟା ଯେତେ ମିଡ଼ିୟମ୍ ଫ୍ଲେମ୍ରେ ଭାଜ୍ବେ, ତାର୍ ଟେଷ୍ଟଟା ହେତ୍କି ଭଲ୍ ଆଏସି। ଦେଖୁନ୍, ପିଆଜକେ ଆମକୁ ପୁରା ଗୋଲ୍ଡେନ୍ ବ୍ରାଉନ୍ କରବାର୍ ନାଇଁନ, ଟିକେ ଟିକେ ତାର୍ କଞ୍ଚା ସ୍ମେଲଟା ପଲାବାର୍ ତକ୍ ଆମକୁ ଭାଜବାର୍ ଅଛେ। ଯେତେବେଲେ ପିଆଜରେ କଞ୍ଚା ସ୍ମେଲଟା ପଲେଇ ଯିବା, ଆମେ ଏଥିରେ କାଣା କର୍ମା, 1 ଚାମଚ ରେଡ୍ ଚିଲି ପାଉଡର, ଯେନ୍ଟା କି ରାଗ୍ ନାଇଁ କରେ, କଲର୍ ଲାଗି ଏ, ଆଉ ଏଟା ହଉଛେ କସ୍ତୁରୀ ମେଥିକେ ଆମେ ଏଥିରେ ଦେଇଦେମା। ଦେଖୁନ୍, ଗୁଟେ ଜାଗାରେ ଆମେ ବନାମା, ଆଉ ବିଲକୁଲ ବି ଆପଣମାନଙ୍କୁ ମେହନତ କରବାର୍ ନାଇଁ ପଡ଼େ। ତ ମୁଇଁ ଗୁଟେ ମସଲା ବନେଇଥିଲି, ଯେନ୍ଥିରେ ଥିଲା ଧନିଆ 1 ଛୋଟ ଚାମଚ, ଜିରା 1 ଛୋଟ ଚାମଚ, ଲେସୁନ୍ 10 କୁଲା, ଅଦା 2 ଇଞ୍ଚ, ଆଉ ଏଥିରେ ଶୁଖା ମିର୍ଚା ଦୁଇଟା, ଗୁଡ଼ମରିଚ ଚାର୍ ପାଞ୍ଚଟା, ଲବଙ୍ଗ ଚାର୍ ପାଞ୍ଚଟା ଥିଲା। ତ ସେଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି, ଟିକେ ମସଲାକେ ଭାଜି ସାରିଲା ପରେ ଗ୍ରାଇଣ୍ଡିଙ୍ଗ କରିଦେଇଥିଲି। କଞ୍ଚା ମିର୍ଚା ଯୁଡ଼େ ଦେଇ ଦଉଛେଁ ଆଉ ମସଲାକେ ଭଲସେ ଭାଜି ଦଉଛେଁ। ମସଲାର ଚାରିଆଡ଼ୁ ଯେତେବେଲେ ତେଲ୍ ବାହାରିଗଲା, ଏଥିରେ ମୁଇଁ 1 ଚାମଚ ପକେଇ ଦେଇଛେଁ ହଲ୍ଦି, ଆଉ ଏଟାକେ ଭଲସେ ମିଶାମା। ଆଉ ଇ ଛତିରେ ନାଇଁ କେଁ ବେଶୀ କିଛି ନାଇଁ ପକାବେ। ଦେଶୀ ଖାନା ଦେଶୀ ଖାନା ହିଁ ଏ। ଦେଶୀ ଖାନାରେ ଯଦି ଆମେ ବାହାରର କିଛି ମସଲା ବେଶୀ ପକେଇ ଦଉଛୁ ନାଇଁ କେଁ, ତାର୍ ଟେଷ୍ଟ ବିଲକୁଲ ବି ଖରାପ ହେଇଯିବା। ତ ମସଲାଟା ଯେତେବେଲେ ମୁଇଁ ଗ୍ରାଇଣ୍ଡିଙ୍ଗ କରିଥିଲି ନାଇଁ କେଁ, ତାର୍ আগର ଦିନ ରାତିନୁ କରିଦେଇଥିଲି, କାଁ କରିକି ସକାଲୁ ସକାଲୁ ଲାଇନଟା ପଲେଇ ଯାଉଥିଲା, ତ ମୁଇଁ ସେଇଟା ଭାବିକିରି କରିଦେଇଥିଲି। ଆଉ ଯେନ୍ ଚାମଚ ନାଇଁ ଦେଖାଲି କେଁ, ହେଇ ଚାମଚରେ ମୁଇଁ ଚାମଚେ ଚାମଚେ ଧନିଆ ଆଉ ଜିରା ନେଇଥିଲି, ସେଟା ହେଥିଲାଗି ଆପଣମାନଙ୍କୁ ଦେଖଉଥିଲି। ଦେଖୁନ୍, ଇଟାକେ ମୁଇଁ ଭଲ୍ କରି ଭାଜିଦେଲି ନ, ତାର୍ ଚାରିଆଡ଼ୁ ତେଲ୍ ଆସିଗଲାନ। ଯେତେବେଲେ ତାର୍ ଚାରିଆଡ଼ୁ ତେଲ୍ ଆସିଯିବା ଆଉ ମସଲାଟା ଟିକେ ଶୁଖା ଶୁଖା ଦିଶବା ନାଇଁ କେଁ, ଏଥିରେ 5ରୁ 10 ଚାମଚ ବାଗି ପାଏନ୍ ଦେଇଦେବେ, ୟା ଫିର୍ ଅଧା ଗିନା ଦେଲେ ବି ଚଲବା। କାଁ କରିକି ମସଲାଟା ଭଲସେ ମିଶବା ଆଉ ତାର୍ ଫ୍ଲେଭରଟା ଇନହାନ୍ସ ହେବା। ଖାଲି ତେଲରେ ଭାଜିଥିଲା, ପାଏନ୍ ଟିକେ ନାଇଁ ଦେବାର୍ ତକ୍ ମସଲାଟା ଭଲସେ କଷି ନାଇଁ ହୁଏ। ଦେଖୁନ୍, ପାଏନ୍ଟା ଦେଇଦେଲା କି ତେଲଟା ଉପରକେ ପଲେଇ ଆସଲାନ। ତ ଇଥିନୁ ଆପଣମାନେ ଜାନିପାରବେ ଯେ ମସଲାଟା ବହୁତ ସୁନ୍ଦର ହେଇକରି କଷି ହେଇଯାଇଛେ। 1 ଚାମଚ ଏଥିରେ ମୁଇଁ ପକେଇ ଦଉଛେ ଗରମ ମସଲା। ଗରମ ମସଲା ଅପସନାଲ୍ ଏ, ଯଦି ଆପଣମାନେ ପୁରା ଦେଶୀ ଷ୍ଟାଇଲରେ ରାନ୍ଧବାର୍ ଲାଗି ଚାହୁଁଛନ୍, ମୁଇଁ ଯେନ୍ ମସଲା ବନେଇଛେ, ଆପଣଙ୍କୁ ଯେନ୍ ରେସିପିଟା ଦେଲି, ସେହି ମସଲା ବନେଇକରି ଖାଲି କରୁନ୍। ଗରମ ମସଲା ତ ମୁଇଁ ୟୁଟ୍ୟୁବରେ କରସି ବୋଲି ଗରମ ମସଲା ପକେଇ ଦଉଛେ, ନାହେଲେ ମୁଇଁ ବିଲକୁଲ ଦେଶୀ ଷ୍ଟାଇଲରେ ହିଁ ବନାସି। ଅଧା ଚାମଚ ପାଖକେ ମୁଇଁ ଗରମ ମସଲା ପକେଇଛେ। ଏଟାକେ ଭଲ୍ କରି କଷି ଦଉଛେ। ଦେଖୁନ୍, ତାର୍ ଚାରିଆଡ଼ୁ ତେଲ୍ ବାହାରି ଗଲାନ, ତ ମସଲା ପରଫେକ୍ଟ ହେଇକରି ଭାଜି ହେଇଗଲାନ। ବେଶୀ ଟାଇମ୍ ଆଉ ନାଇଁ ଭାଜୁ। ମତେ ମସଲା ଭାଜବାର୍କେ ମିନିମମ୍ ଲାଗଲା 10 ମିନିଟ୍। ମୁଇଁ ମିଡ଼ିୟମ୍ ଫ୍ଲେମ୍ରେ ହିଁ ଭାଜିଥିଲି। ଯୁଡ଼େ ପାତଲଘଣ୍ଟାକେ ଇଟାକେ କାଟିକରି ରଖିଥିଲି, ମିଡ଼ିୟମ୍ ସାଇଜ୍ର, ଇଟା ଦେଇ ଦଉଛେ। ଇଥିରେ ଟେଷ୍ଟ ଆପଣଙ୍କୁ ଯେତ୍କି ଦରକାର ସେତ୍କି ଏଥିରେ ନୁନ୍ ପକେଇ ଦଉନ୍। ଦେଖୁନ୍, ମୁଇଁ ସ୍ୱାଦ ଅନୁସାରେ ନୁନ୍‌କେ ପକେଇ ଦେଇଛେଁ ଆଉ ଏଟାକେ ଭଲ୍ କରି ଭାଜି ଦଉଛେଁ। ଯେତେବେଲେ ପାତଲଘଣ୍ଟା ପକାବେ, ସେତ୍କି ବେଲେ ସାଙ୍ଗେ ସାଙ୍ଗେ ନୁନ୍ ଦେଇଦେବେ। ପାତଲଘଣ୍ଟାଟା ବହୁତ ଜଲ୍ଦି ବିଲି ଯାଏସି ଆଉ ବହୁତ ଜଲ୍ଦି ଫ୍ଲେଭର ଆସିଯାଏସି ତାର୍। ଦେଖୁନ୍, ନୁନ୍‌ଟା ଦେଇଦେଲା କି ସାଙ୍ଗେ ସାଙ୍ଗେ ପାତଲଘଣ୍ଟାଟା ପାଏନ୍ ରିଲିଜ୍ କରିଦେଲା। ତ ଇହାଦେ ଆମେ କାଣା କର୍ମା, ମୁଇଁ କଞ୍ଚା ଆଲୁ ନେସି, ବାକି ଆଜି ମୁଇଁ ସିଝାଲା ଆଲୁ ଗୁଟେ ଥିଲା ମୋର୍ ପାଖେ, ତ ମୁଇଁ ସିଝାଲା ଆଲୁ ହିଁ ନଉଛେଁ। ଯଦି ଆପଣମାନଙ୍କର ପାଖେ ସିଝାଲା ଆଲୁ ନାଇଁ ଥିବା ନେକେ, ଆପଣମାନେ କଞ୍ଚା ଆଲୁର ବି ୟୁଜ୍ କରିପାରବେ। ଆଉ ଆଲୁକେ ଯେତେବେଲେ ବି ସିଝାବେ ନେକେ, ଯଦି ସିଝାଲା ଆଲୁ ଆପଣମାନେ ନଉଛନ୍, ତ ଆଲୁକେ ବେଶୀ ନାଇଁ ସିଝାବେ, 80% ତକ୍ ସିଝାବେ। ଆଉ ଇତାର୍ ପରେ ଇତାର୍ ଉପରେ ଆମେ ଦେଇଦେମା ଛତି, ଆଉ ତାର୍‌ପରେ ଇଟାକେ ଭଲସେ ଭାଜିଦେମା। ବହୁତ ସାରା ଲୋକ୍ କେନ୍ତା କରସନ୍, ଆଲୁକେ ବି ଭାଜି କରି ନେସନ୍ ଆଉ ଛତିକେ ବି ଭାଜି କରି ନେସନ୍। ମୁଇଁ ବି ହେନ୍ତା ହିଁ କରସି। ଲେକିନ୍ ଇଟା କାଣା ହେସି, ଇଟା ବହୁତ ଜଲ୍ଦି ବନି ଯାଏସି। ଦେଖୁନ୍, ଛତି ଯେତେବେଲେ ଆମେ ନୁନ୍ ଦେଇ ଦେଇଛେଁ, ଛତିନୁ ବହୁତ ସାରା ପାଏନ୍ ବାହାରବା। ଆଉ ଆପଣମାନଙ୍କୁ ପାଏନ୍ ଦେବାର୍‌କେ ନାଇଁ ପଡ଼େ। ଦେଖୁନ୍, ମୁଇଁ 2 ମିନିଟ୍ ତକ୍ ଭାଜିଲା ପରେ ଛତିନୁ ଅଟୋମେଟିକଲି ପାଏନ୍ ବାହାରି ଯାଇଛେ। ଆଉ ଇ ପାଏନ୍ ହିଁ ଛତିକେ ବହୁତ ହି ଫ୍ଲେଭରଫୁଲ୍ ବନାବା ଆଉ ଆଲୁକେ ସିଝବାରେ ବି ହେଲ୍ପ କରବା। ଇହାଦେ ଆପଣମାନେ ବିଲକୁଲ ବି ପାଏନ୍ ଏଥିରେ ନାଇଁ ଦେବେ, ପାରବେ ବେଲେ ତାକେ ଢାପି ଢାପି କରି ସିଝାବେ। କାଁ କରି ଆଲୁ ଯେହେତୁ 80% ମୁଇଁ ସିଝେଇଥିଲି, 20% ଥିଲା ତେଲ୍। ଦେଖୁନ୍, ଢାପି କରି ସିଝେଇ ଦଉଛେଁ ହେଥିଲାଗି। ଆଉ ଆଲୁରେ କାଣା ଥିସି, ତାର୍ ଷ୍ଟାର୍ଚ ଥିସି। ଦେଖୁନ୍, ଆମେ ତ କିଛି ଏନ୍ତା ଜିନିଷ୍ ନାଇଁ ପକେଇ ଯେନ୍ଟାକି ଆମର୍ ତରକାରୀକେ ଗାଢ଼ା କରବା, ୟା ଫିର୍ ଆଲୁ ସିଝେଇ କରି ବି ଚିଟକି କରି ନାଇଁ ପକେଇ ଯେନ୍ଟାକି ଆମର୍ ତରକାରୀକେ ଗାଢ଼ା କରବା। ତ ଆଲୁରେ ଯେନ୍ ଷ୍ଟାର୍ଚ ଥିବା ଟିକେ ରହୁଛେ, ଆମେ ଆଲୁକେ ଯେତେବେଲେ ଛତି ସାଙ୍ଗେ ଦେଇଦେମା ଆଉ ଢାପିକରି ପକାମା ନେକେ, ତାର୍ ଷ୍ଟାର୍ଚଟା ରିଲିଜ୍ ହେବା ଆଉ ତାର୍ ଫ୍ଲେଭରଟା ବହୁତ ହି ବଢ଼ିଆ ଆସ୍‌ବା। ଥରେ ମୁଇଁ ଯେନ୍ତା ବନେଇଛେ ହେନ୍ତା କରିକିରି ଆପଣମାନେ ବନେଇ ଦେଖୁନ୍, ଦେଖବେ ଏତ୍କି ପରଫେକ୍ଟ ଲାଗ୍‌ବା ଯେ ଆପଣମାନେ ଅଲଗା ତରିକାରେ ବନାବାର ଭୁଲି ହିଁ ଯିବେ। ଦେଖୁନ୍, କେତେ ସୁନ୍ଦର ହେଇକିରି ଆମର୍ ତରକାରୀଟା ହେଇ ଆସ୍‌ଲାନ। ଇଟାକେ ମୁଇଁ ଆଉ ଟିକେ ଢାପି ଦଉଛେ, କାଁ କରି ଆଲୁଟା ଭଲସେ ଟିକେ ନାଇଁ ସିଝିଥାଇ। ଆଉ ମୁଇଁ ଗ୍ୟାସଟା ବନ୍ଦ କରିଦେଇଥିଲି। ଆଲୁ ଆଉ ଛତି ଯେତେବେଲେ ଭଲସେ ହେଇଗଲା ନେକେ, ମୁଇଁ ବନ୍ଦ କରିଦେଇଥିଲି। ଆଉ 5ରୁ 10 ମିନିଟ୍ ପରେ ମୁଇଁ ଖୋଲିକରି ଦେଖିଲି ତ ଆମର୍ ଛତି ପରଫେକ୍ଟ ହେଇକିରି ବନି ଯାଇଛେ। ଦେଖୁନ୍, କେତେ ବଢ଼ିଆ ଗ୍ରେଭି। ଆପଣମାନେ ଯଦି ଚାହେଁବେ ଆଉ ଟିକେ ଗ୍ରେଭି ରଖବାର୍ ଲାଗି ବେଲେ ଟିକେ ଗରମ ପାଏନ୍ ପକେଇ ଦେଇ ପାରବେ। ଦେଖୁନ୍, ବହୁତ ସୁନ୍ଦର ହେଇକିରି ରେସିପିଟା ବନି ଯାଇଛେ। ଆପଣମାନଙ୍କୁ ଆଜିର ରେସିପିଟା କେନ୍ତା ଲାଗଲା, ମତେ ନିହାତି ବତାବେ। ଦେଖୁନ୍, ଆପଣମାନେ ଯଦି ସମ୍ବଲପୁରୀରେ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଇତାର୍ ତଲେ କମେଣ୍ଟ ଜରୁର ମତେ କରବେ ଯେ ଲିପି, ସମ୍ବଲପୁରୀ ଷ୍ଟାଇଲର ଖାନା ମାନେ ଆନ ବୋଲିକିରି କହେବେ। ମୁଇଁ ବାହାରର ଖାନା ମାନେ ବି ସମ୍ବଲପୁରୀ କଥାରେ ମୁଇଁ ଆପଣମାନଙ୍କୁ ବୁଝେଇ ପାରମି। ତ କେନ୍ ଟାଇପ୍‌ର ରେସିପି ଦେଖବାର୍ ଲାଗି ଚାହୁଁଛନ୍, ତଲେ କମେଣ୍ଟ କରୁନ୍, ଆର୍ କେନ୍ ଜାଗାନୁ ଆପଣମାନେ ଦେଖୁଛନ୍ ସେଟା ବି କହେବେ। ଯେନ୍‌ମାନେ ନୂଆ ଆସିଛନ୍ ଚ୍ୟାନେଲ୍‌କେ, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍। ମୁଇଁ ଇନ୍ତା ସହଜ ତରିକାରେ ଆପଣମାନଙ୍କର ଲାଗି ରେସିପି ମାନେ ଆନମି। ଆଉ ଇତାର୍ ପରେ କେନ୍ ରେସିପି ଦେଖବେ ସେଟା ବି ନିହାତି କମେଣ୍ଟ କରବେ। ଟିକେ ବାଗେ ଧନିଆ ପତର ପକେଇଦେଲି ଆଉ ଇତାକେ ପୁରା ବଢ଼ିଆ କରିକରି ସଜେଇଦେଲି। ତ ଦେଖୁନ୍, ଆମର୍ ପୁଆଲ ଛତି ତରକାରୀ ରେଡି। ଆଜି ଲାଗି ଏତ୍‌କି, କାଲି ମୁଇଁ ଗୁଟେ ନୂଆ ଭିଡ଼ିଓ ନେଇକିରି ଆସ୍‌ମି। ସେତେବେଲେ ତକ୍ ଜୟ ମା ସମଲେଇ।